ନମସ୍ତେ, କେନ୍ତା ଅଛନ୍ ସମସ୍ତେ? ତ ଆଜ୍ କିନି କରଲା ଭଜା ହେବା ଆମର୍ ଘରେ, ସାୟଦ୍ ହେନ୍ତା ଲାଗୁଛେ। ତ ଏଇନା କିନି ମୁଇଁ ଲଗେଇଥିଲି ମେହେନ୍ଦି, ଆର୍ ମେହେନ୍ଦି ଲଗେଇଛେଁ, ଆପଣମାନକୁ ନାଇଁ ଦେଖାମି, ହେନ୍ତା କେନ୍ତା ହେବା? ତ ଟିକେ ଦେଖିଦେଲା ପରେ କିନି ମୁଇଁ ଗାଧି ବୁଡ଼ି କରି ଇଟା ପାଏନ୍ ଆନିଗଲି। ନଦୀର୍ ପାଏନ୍ ଆସୁଛେ ଆମ ଘରକେ କିନି, ହେଥିର୍ ଲାଗି। ତ ପାଏନ୍ ଛିନବାଟା ଛାଡ଼ି ଦେଇକରି ମୁଇଁ ଇଆଡ଼କେ ପଲେଇ ଆସିଲି। ଆଜ୍ କିନି ମୁଇଁ କେତେ ଟେଷ୍ଟି ଜିନିଷଟେ ବନଉଛେଁ ଜାନିଛ? ଇଟା ହଉଛେ ବିରି ପିଠା, ଆର୍ ସିଝାଲାଟା, ସେଟା ବି ଚକେଲ୍ ପିଠା ନାଇଁ ଭାବ। କେକ୍ ବାଗି ହେସି ଜାନିଛ, ଆର୍ ମଝିନା ପୁର୍ ଦେଇଥିବ କିନି ବଡ଼ା ଟେଷ୍ଟ ଲାଗ୍ସି। ଇଟାର ଫୁଲ୍ ରେସିପି କିନି ମୁଇଁ ୟୁଟ୍ୟୁବ୍ ଚ୍ୟାନେଲ୍ ଅଲରେଡ଼ି ଅପଲୋଡ୍ କରି ସାରିଛେଁ। ଆପଣମାନକୁ ଦେଖବାର ଅଛେ ବୋଲେ ପ୍ରିଦେବ ସମ୍ବଲପୁରୀ ଭ୍ଲଗ୍‌କେ ଯାଇକରି ଦେଖି ପକାବ। ତାପରେ ପାଏନ୍ ଆନି ପକାଲି, ଆନଲା ପରେ କିନି ଇନ ସିଝି ଯାଇଥିଲା ନା, ଇସ୍ କେତେ ଟେଷ୍ଟ, ଖାଲି ମାନେ ଖତରା ଟେଷ୍ଟ ଲାଗ୍ସି ବୋ, ବିଲକୁଲ ମାନେ ବିଶ୍ୱାସ ନାଇଁ କରବେ। ଆର୍ ମଝି ଯେନ୍ ପୁର୍‌ଟା ଦିଆ ହେଇଥିସି ନି, ଇଟା କିନି ଗୁଡ଼୍ ଆର୍ ନଡ଼ିଆର ପୁର୍ ଦିଆ ହେଇଥିଲା, ବହୁତ ହି ଟେଷ୍ଟ ଲାଗୁଥିଲା। ଆଗ୍‌କେ ଆସୁଛେ ପୂଜା ପାଠ ବନେଇ ପାରବ, ଯାହାକି ଭଲ୍ ଲାଗ୍ସି ବେଲେ। ତ।